ଫ୍ରେଣ୍ଡ, ଜୁହାର, ଗୁଡ୍ ଇଭିନିଂ। ଏଇଟା ଦେଖ, ବେଲବୁଡ଼ିଆ ଟାଇମ୍ ହେଇଯାଇଲାନ। ସେଦିନ ଯେନ୍ ମୁଇଁ ବ୍ଲଗ୍ ଦେଇଥିଲି, ସେଟା ଏଇଟା ଆର ବେଲି ରାତିଟା। ମଠନୁ ଆଇଲୁ, ଏଇଟା ଆମେ ଯାତ୍ରା ଦେଖି ଯାଉଛୁଁ। ଦେଖୁନ୍ ନଦୀଗାଁ। ବାବୁ କେତେ ଅରଷ୍ଟି କଲା ଦେଖୁନ୍। ଏଇଟା ପୁରା କେତେ ବଢ଼ିଆ ଡେକୋରେସନ୍ କରିଦେଲେ। ପୁରା ରାତି ଟାଇମ୍ ଯାଇଲୁ ନେ, ପୁରା ଅନ୍ଧାର ଅନ୍ଧାର ଦିଶୁଲା ସବୁ। ଏଇଟା ଦେଖ, ଆମେ ପଲେଇ ଆଇଲୁନ ଅରିଗାଁକେ। ଆମେ ତିନି ଲୋକ ଯାଇଥିଲୁ, ତାକର୍ ସାଙ୍ଗ ଆଉ ତାକର୍ ସାଙ୍ଗର ୱାଇଫ୍ ଯାଇଥିଲେ, ଦୁଇ ଲୋକ। ଦେଖୁନ୍ କେତେ ବଢ଼ିଆ ଡେକୋରେସନ୍ କରିଛନ୍। ଏଇଟା ଭିଡ଼ିଓ ବହୁତ ଲେଟ୍ ହେଇଗଲାନ, ନୂଆ ବରଷ ଦିନ ରାତିର ଭିଡ଼ିଓ ଥିଲା, ଡିସେମ୍ବର 31 ତାରିଖ। ଏଇଟା ଆମେ ଜାନୁଆରୀ ମାସ ଭଏସ୍ ଓଭର୍ ଦଉଛେ। ଯେ ନୂଆ ବରଷର ଭିଡ଼ିଓ ନୂଆ ବରଷରେ ଦେବା। ହାଇ କରିଦେ, ହାଇ କରିଦେ, ହାଇ କରିଦେ। ହାତ ହଲେଇ ଦେ, ହାତ ହଲେଇ ଦେ। ହାଇ କରିଦେ। ଆଉ ରାତିରେ ଆଉଥିଲେ, ସବୁ ନୂଆ ଜମାନା ହେଲାନ। ହାଇ କରିଦେ। ତ ଦେଖୁନ୍, ଗାଡ଼ିରେ ଆଉଛୁ। ତ ଦେଖୁନ୍, ଗାଡ଼ିରେ କେତେ ସୁନ୍ଦର ଦିଶୁଛେ, ଗାଡ଼ିରେ ଆଉଛୁ। ଦେଖୁନ୍, କେତେ ସୁନ୍ଦର ଡେକୋରେସନ୍ କରିଛନ୍। ଏଟା ବାବୁକେ ହାଇ କରିଦେ କଂସା କହୁଥିଲି ଯେ, ଦେଖୁଥିଲା, ଧ୍ୟାନ ଦେତେ। ଆଉ ଟିକେ ହାଇ କଲା। ଦେଖୁନ୍, ଏଟା କେତେ ଲୋକ୍ ବାକ୍ ପୁରା କେତେ ଏଇଟା ଭିଡ଼ ହେଇଥିଲେ, ଟିକେ ଟିକେ ଭିଡ଼, ଗାଁ ଗହଲିଆ କିନା ବୋଇଲେ କମ୍ ହେଇଛନ୍। ବରଗଡ଼ ଧନୁଯାତ୍ରା ଯେନ୍ତା ହେସି, ସବୁଆଡ଼େ ଏନ୍ତା ନାଇଁ ହୁଏ। ବରଗଡ଼ଟା ହେଥିଲେ ତ ଫେମସ୍ କହେସନ୍। ତ ଏଟା ଦେଖୁନ୍, ତାପରେ ଆମର୍ ବାବୁ ପଲେଇ ଆଇଲା ଧୁଲି ଦୁଲବା ଲାଗି। ଏଟା ଦେଖୁନ୍, କେତେ ବଢ଼ିଆ ଖେଲୁଥିଲା। ଖାଲି ବାବୁ ହିଁ ଯାହା ମଜା କରୁଛେ, ଆମେ କିଛି ନାଇଁ। ଆମେ ଖାଲି ଏନ୍ତା ଖାନା ପିନା କରୁଛୁଁ, ଟିକେ ବୁଲାବୁଲି କଲୁ, ଆଉ କିଛି ନାଇଁ କରିନ। ଆମେ ଫଟୋ ଫୁଟା ବି କିଛି କି ନାଇଁ କରି, କି ଭିଡ଼ିଓ ବି ନାଇଁ ବନେଇ, ବାବୁ ଉତ୍ପାତ ଲାଗିନି। ଏଟା ଖାଲି ତାରଟା ହିଁ ଟିକେ ଟିକେ ବନେଇ ଦେଇଛେଁ, ଆଉ କିଛି ନାଇଁ ବନେଇନ। ଏମିତି ଛୋଟ ମିନି ବ୍ଲଗ୍ ବାଗି ହିଁ ଆଏ। ତାରପରେ ଦେଖ, ଏଟା ଧୁଲି ଧୁଲିକି ପଲେଇ ଆଇଲା। ଏଟା ଯେନ୍ ଗାଡ଼ି ମାନେ ଯେନ୍ ଗୋଟେ ଆଏସି ବ୍ୟାଟେରୀ ଗାଡ଼ି, ହେଥି ବସେଇ ଦେଇଥିଲୁ। ଏଟା ଦେଖୁନ୍, କେତେ ବଢ଼ିଆ ସେ ଖେଲୁଥିଲା, ପୁରା ଗୋଲ୍ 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 କରି ବୁଲୁଥିଲା। ତାର ବାପାନୁ ମୁଇଁ ଗାଏଲ୍ ଖାଇଲି, ବେଲ୍ଟ ଖୋଲି ବୋଇଲି ଯେ। ବେଲ୍ଟ ଲଗେଇଥିଲା। ଏଟା ଦେଖ, ମୁଇଁ ବାବୁର ଇଆଡ଼େ ଟିକେ ଦେଖ୍ ଦେଖ୍ ବୋଲିକରି ମୁଇଁ ତାକେ କେତେ କହି କହି ଟିକେ ଟିକେ ଫଟୋ ଭିଡ଼ିଓ କରିଛେଁ, ନାହେଲେ ବିଲକୁଲ ଦେଖୁ ହିଁ ନାଇଁ ଥାଇ। ଏଟା ଦେଖୁନ୍, ସେ ଡରି ଯାଉଲା ପୁରାପୁରି। ବସିଲା ଗାଡ଼ି, ନିଜେ ନାଇଁ କିଛି କରୁଥାଏ, ଏନ୍ତି ଚଲୁଲା ଆପେ ଆପେ ନା। ସେ ଫେର୍ ଲୋକ୍ ବାକ୍ କେତେଟେ ଥିଲେ, ହେଲେ ଛୁଆ ଲୋକ୍ ଆଏ, ଡରି ଯାଉଲା ଏଟା। ଫେର୍ ବି ଟିକେ ଆମେ ବସେଇ ଦେଲୁ ତାହାକେ। ତ ଏନ୍ତି ହିଁ ଟିକେ ଟିକେ ଭିଡ଼ିଓ ଏ। ଆମେ କେତେ କାଁ କାଣା ତାହେଲେ ଖେଲନା ବେଲନା ବି ଘିନିଥିଲୁ, ମୋର୍ ଲାଗି କିଛି ଏନ୍ତା ନାଇଁ ଘିନିନ। ଆଉ କେତେ ଫେର୍ ଯାତ୍ରା ପତର୍ ଅଛେ ବୋଲିକରି ନାଇଁ ଘିନି, ବାବୁର୍ ଲାଗି ଖେଲନା ବେଲନା ଘିନିଥିଲୁ, ହେଲେ ମୁଇଁ ତାକେ କିଛି ନାଇଁ ଦେଖା ଦେଖି ନାଇଁ କରିନ। କାଣା ଖେଲନାଟେ ଆନିଥିବ କିନି, ସେ ଘରକେ ଆନଲା ତକ୍ ସେ ଖେଲନା ଭାଙ୍ଗି ଦଉଛେ। କାଣା ହେଲେ ଦେଖାବ, ସେ ଖେଲନାର ଅବସ୍ଥା ନାଇଁ ରହେବାର୍ ଆଉ। ଛୁଆ ଉତ୍ପାତ ହେଇକରି ପୁରା ଭାଙ୍ଗି ରୁଜି ଦଉଛେ। ଦେଖୁନ୍, ଏଟା ସେ କେତେ ବଢ଼ିଆ ଖେଲୁଥିଲା, ଦୌଡ଼ି ଦୌଡ଼ି ପୁରା ସବୁଆଡ଼େ ବୁଲୁଥିଲା। କାହିଁ ବୋଲେ ବୋଲେ କରି ଏଟା ତାକେ ଡାକି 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 ବୁଲୁଥିଲା। ଦେଖୁନ୍, ମୋ ସୁନା ଏ ଦେଖ, ଦେଖ। ବାଜିଲା, ବାଜିଲା। ତ ଏଇଟା ମୁଇଁ ନାଇଁ ଇଏ କରିଥାଇ ନା, ତାକୁ ମୋବାଇଲ୍ ଧରେଇ ଦେଇଥିଲି, ଏଟା ଟିକେ ଟିକେ ଭିଡ଼ିଓ ବନେଇ ଦେଇଛନ୍। ଏଇଟା ଦେଖୁନ୍, ପୁରା କେତେ ଏଠି ଭିଡ଼, ବହୁତ୍ ସାମାନ ହେଇଥିଲା ପୁରା, ଖାନା ପିନାର ବି ବହୁତ ସାମାନ ଘିନା ବିକା ସବୁ ହେଇଥିଲା। ତାପରେ ଆମେ ପଲେଇ ଆଇଲୁ। କେହି ନାଇଁ ଗୋଟେ ଜାଗା ନିଆ। ଉପରେ ଷ୍ଟେଜ୍ରେ କଂସ ଅଛେ, ତଲେ ଯାତ୍ରା ହଉଛେ, ତ ଇଆଡ଼େ ବୁଲି ବୁଲା କରି ପଲେଇ ଆଇଲୁ। ଏମିତି ଛୋଟ ହିଁ ବ୍ଲଗ୍ ଥିଲା। କିଏ କିଏ ଦେଖିଗଲେ ଅରିଗାଁ ଧନୁଯାତ୍ରା, ମତେ କମେଣ୍ଟରେ ବତାବେ, ଆମ ପାଖେ ହେଇଛି। ଆଉ ବରଗଡ଼ ବି କିଏ କିଏ କମେଣ୍ଟରେ କହିବେ। ବରଗଡ଼ ଧନୁଯାତ୍ରା ତ ଷ୍ଟାର୍ଟ ହେଇଗଲାନ। ଟାଟା ଫ୍ରେଣ୍ଡ, ଫେର୍ ଦେଖା ହମା ନ୍ୟୁ ଫ୍ରେଶ୍ ବ୍ଲଗ୍ ସାଙ୍ଗେ। ମିନି ବ୍ଲଗ୍ ମୋର୍ କେନ୍ତା ଲାଗଲା କମେଣ୍ଟରେ ବତାବେ। ଆଉ ଯେନ୍ ମାନେ ଆମର୍ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଫ୍ରେଣ୍ଡ। ଟାଟା। ଏଟା ଆମର୍ ଫଟୋ ମାନେ ଗୁଡ଼ା ସେୟାର କରିଦେଇଛେଁ, ଦେଖୁନ୍। ଫେର୍ ଦେଖା ହମା ନ୍ୟୁ ଫ୍ରେଶ୍ ବ୍ଲଗ୍ ସାଙ୍ଗେ। ଟାଟା ଫ୍ରେଣ୍ଡ, ରହିଲି।